ନମସ୍କାର, ମୁଇଁ ରିଙ୍କୁ, ଆପଣମାନଙ୍କୁ ସ୍ୱାଗତ କରୁଛେଁ ଫାର୍ମର ରିଙ୍କୁ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆଜି ଆମେ ଗୁଟେ ନୂଆ ଭିଡ଼ିଓ ନେଇକରି ଆଇଛୁଁ, ଯେନ୍ ଭିଡ଼ିଓ ମାଧ୍ୟମରେ ଆମେ ଜାଣମା କି ଛତି ଚାଷ୍ ଯେତେବେଲେ ଷ୍ଟାର୍ଟ କରବେ, କାଣା କାଣା ଆପଣଙ୍କୁ ଦରକାର ଲାଗ୍ବା, ଆର୍ କେନ୍ ହିସାବେ ଆପଣ ଷ୍ଟାର୍ଟ କଲେ, କେନ୍ ମାସରୁ ଆପଣ ଷ୍ଟାର୍ଟ କଲେ, ତାର୍ ପ୍ରିପାରେସନ୍ କେନ୍ତା ହିସାବେ ଷ୍ଟାର୍ଟ କରବେ, ସେ ବାବଦରେ ଆମେ ଜାନମା। ଯଦି ଛୋଟ୍ କରି କରବେ ବୋଲେ କେନ୍ତା ହିସାବେ ଆପଣ କେତେ ଟ୍ରିପ୍ ପୁଆଲ ରଖଲେ ହେବା, ଆପଣ ଯଦି ବଡ଼ କରି କରବେ ବୋଲେ କେନ୍ତା ହିସାବେ ଆପଣ ପୁଆଲ ରଖବେ, କେତେ ଟ୍ରିପ୍ ପୁଆଲ ରଖବେ, କେନ୍ତା ହିସାବେ ଘର୍ ବନାବେ, ପହେଲା ପୁଆଲ ରଖବେ କି ପହେଲା ଘର୍ ବନାବେ, ଟୋଟାଲ୍ ବିଷୟରେ ଆମେ ଜାନମା। ତ ଭିଡ଼ିଓ ଟିକେ ଲମ୍ବା ହେଇପାରେ, ଲମ୍ବା ହେଲା ବି ଆପଣ ଦେଖୁନ୍, ଯାର୍ ଦ୍ୱାରା କି ଛତି ଚାଷ୍ ବାବଦରେ ଆପଣ ଯଦି ବହୁତ କିଛି ଜାଣିପାରିବେ। ଇଟା ହେଲା କାର୍ତ୍ତିକ ମାସ୍, ନଭେମ୍ବର ମାସ୍ ପୁରା ଲାଷ୍ଟ ହେଇ ଆସ୍ଲାନ। ତ ଏଇ ଟାଇମ୍‌ରେ ଧାନ୍ କଟାକୁଟି ପୁରା ଭଲସେ, ପୁରା ଜୋରଦାରରେ ଷ୍ଟାର୍ଟ ହେଇ ବସଲାନ ସବୁ ଜାଗାରେ। କେତେଟା ଜାଗାରେ ମାଲ୍ ଧାନ୍ ମାନେ ଯେନ୍ଟା ହେଇଛେ, ବାହାଲ୍ ଧାନ୍ ମାନେ ତ ନାଇଁ ଦେଇଥିବେ ତାଲି, ଯେନ୍ଟା ଛୋଟ୍ ଧାନ୍ ମାନେ ହେଇଛେ, ସେମାନେ ମଡ଼େଇ ବି ସାରଲେନ। ଧାନ୍ ଦୁନି ମଡ଼େଇକରି ଅଧା ଘରକେ ବି କିଛି ଲୋକ୍ ରଖଲେନ। ଇଟା ଦେଖିପାରୁଥିବେ, ବାହାଲ୍ ଧାନ୍ ମାନେ ବି ସବୁ କଟାକୁଟି ଚାଲଲାନ। ତ ଏଇ ଟାଇମ୍‌ରେ କାଣା କି ଆମେ ଧାନ୍ ଯେତେବେଲେ ସରିଯିବା, ଇ ଟାଇମ୍‌ରେ ଆମେ ପ୍ରିପାରେସନ୍ ହେଇପାରବା। ଆମର୍ ଗାଡ଼ି ଟ୍ରାକ୍ଟର କେନ ସେଟିଂ ଫିଟିଂ କର୍ମା, କେନ୍ ଜାଗାରେ ଆମେ ପୁଆଲ ରଖମା, ସେ ଜାଗା ସଫାସୁଫି କର୍ମା, କେନ୍ତା କରି, କେନ୍ ଜାଗାରୁ ପୁଆଲ ଆନମା, ସେ ବାବଦରେ ଆମେ ଫାର୍ଷ୍ଟ ପ୍ରିପାରେସନ୍ ହେବା ଅଛେ। କେନ୍ ଟାଇମ୍‌ରୁ? କାର୍ତ୍ତିକ ମାସ ଲାଷ୍ଟ ବେଲକେ, ନଭେମ୍ବର ଲାଷ୍ଟ ବେଲକେ। ତ ଆପଣ ଯଦି ପ୍ରିପାରେସନ୍ ଫାର୍ଷ୍ଟରୁ ହେବେ ବୋଇଲେ ଆପଣ ଆରାମସେ ଚାଷ୍ କରିପାରବେ। ତ କେତେ ପୁଆଲ ରଖଲେ ଆପଣ କେତେ ଛତି ଚାଷ୍ କରିପାରବେ, ଯଦି କମ୍‌ରେ ଚାହୁଁଛନ୍ କେତେରୁ ଆପଣ ଷ୍ଟାର୍ଟ କରବେ, ଯଦି ଅଧିକା ଚାଷ୍ କରବାକେ ଚାହୁଁଛନ୍ ବୋଇଲେ କେନ୍ତା ହିସାବେ ଆପଣ ପୁଆଲ ରଖବେ, ସେ ବାବଦରେ ଏଛେନ୍ ଆମେ ଆପଣଙ୍କୁ ଜଣାମୁ। ମୋର୍ ଚ୍ୟାନେଲ୍‌ରୁ ଯେନ୍ ମାନେ ଭିଡ଼ିଓ ଦେଖିକିରି ମତେ କଲ୍ କରସନ୍, "ଦା, ଆମେ ଛତି ଚାଷ୍ କରବା ଅଛେ, ଷ୍ଟାର୍ଟ କରମୁ, କେନ୍ତା ହିସାବେ କାଣା କରଲେ ଠିକ୍ ହେବା?" ବୋଲିକିରି ବୋଲସନ୍। ଅଲଗା କାମ, ଆମେ ବାହାରେ ରହୁଛୁଁ, ଆସିକିରି ଆମେ ଛତି ଚାଷ୍‌ରେ ଟିକେ ଅଧିକା ଚାଷ୍ କରିକି ରହବାକେ, ଆମର୍ ଅଞ୍ଚଳ ଏକା କାମ୍ ଧାମ୍ କରିକି ରହବାକେ ଚାହୁଁଛେଁ ବୋଲିକିରି ମତେ କ୍ୱେଶ୍ଚିନ୍ କରସନ୍। ଆର୍ କିଛି ଲୋକ୍ ଆଏସନ୍ ବି। ମୁଇଁ ସବୁବେଲେ ତାଙ୍କୁ କହେସିଁ କି ଭାଇ, ପର୍ ଡେ 20-25 କେଜି ଯଦି ଛତି ବାହାର କରି ପାରବ, ହେତେ ଜାଗା ଯଦି ତମର୍‌ନେ ଅଛେ, ମିନିମମ୍ 20-25 ଡିସମିଲ୍‌ରୁ ପାଏ ଜମି, ଯେନ୍ଟା କି ଏକଡ଼ର ଚାର୍ ଭାଗର୍ ଭାଗେ ପାଏ ଯଦି ଜମି ଯଦି ଆପଣଙ୍କର୍ ନେ ଅଛେ ବୋଇଲେ ଆପଣ ଆସୁନ୍, ଆପଣ ଆରାମସେ ଫୁଲ୍ ଟାଇମ୍ ଦେଇକରି କରିପାରବେ ବୋଲି ମୁଇଁ କହେସିଁ। ତ ଧରି ନଉନ୍ ଆପଣଙ୍କର୍ ନେ କମ୍ ଜାଗା ଅଛେ, ଡେଲି 10ଟା ବେଡ଼୍ ଯେନ୍ତା ପଡ଼ି ପାରୁଥିବା, ମାସକ 300 ବେଡ଼୍ ବୋଇଲେ ଆପଣ 150ଟା ବେଡ଼୍ ପକାବାର ଯଦି ଜାଗା ଅଛେ, ଧରି ନଉନ୍ 50 ବାଇ 30ର ବି ଜାଗା ଅଛେ ବୋଇଲେ ଆପଣଙ୍କର 150ଟା ବେଡ଼୍ ଆରାମସେ ପଡ଼ି ପାରବା। ତ ସେନ୍ତା ଜାଗା ବି ଆପଣ ଯଦି ଅଛେ ବୋଇଲେ ଆପଣ ପାର୍ଟ ଟାଇମ୍ ଆକାରେ କରିପାରବେ। ତ ଆପଣ ଯଦି ପାର୍ଟ ଟାଇମ୍ ଆକାରେ ଯଦି କରବାକେ ଚାହୁଁଛନ୍ ବୋଇଲେ ପର୍ ଡେ 10ଟା ବେଡ଼୍ ପକଉନ୍, 5ରୁ 6 କେଜି ଛତି ଆରାମସେ ବାହାରବା। ଆର୍ ପୁଆଲ କେତେ ରଖବେ? ଆପଣଙ୍କୁ ପୁଆଲ 12ରୁ 15 ଟ୍ରିପ୍ ରଖବାକେ ପଡ଼ବା। କାଏଁଥିଲେ ବୋଇଲେ ଆମର 6 ମାସ୍ ଛତି ଚାଷ୍ ହେସି। 6 ମାସ୍‌ରେ ପର୍ ଡେ ଯଦି ଆପଣ 10ଟା ପକାଲେ ବୋଇଲେ 300 ବେଡ଼୍ ମାସ୍‌କ, ଆରୁ ଟୋଟାଲ୍ 6 ମାସ୍‌କେ ଆପଣ ପଡ଼ଲା 6 ତିରି 18, 1800 ବେଡ଼୍ ଆପଣ ପକାବେ। 1800 ବେଡ଼୍ ପକାବାର୍ ଲାଗି ଆପଣଙ୍କୁ ମିନିମମ୍ 14ରୁ 15 ଟ୍ରିପ୍ ପୁଆଲ ଦରକାର। କାଏଁଥିଲେ ବୋଇଲେ ଗୁଟେ ଟ୍ରିପ୍ ପୁଆଲରେ ଆମର୍ 120ରୁ 140 ବେଡ଼୍ ଆରାମସେ ପଡ଼୍ସି, ଯେନ୍ଟା କି ଆମର୍ ବଡ଼୍ ବଡ଼୍ ବେଡ଼୍ ମାନେ, ବଡ଼୍ ବଡ଼୍ ବିଡ଼ା ହେବା, ବଡ଼୍ ବଡ଼୍ ବଣ୍ଡଲ୍ ହେଇକରି ଯେନ୍ଟା ଆମର୍ ପକେଇ ପାରବେ, ଆର୍ ଯେନ୍ଟା କି ଭଲ୍ ପ୍ରଡକ୍ସନ୍ ହେବା, ସେନ୍ତା ହିସାବେ ଆମର୍ 120ରୁ 140ଟା ବେଡ଼୍ ପଡ଼୍ସି। ଯଦି ଟୋଟାଲ୍ ଆମେ ହିସାବ୍ କର୍ମା, ଆମର 13ରୁ 14 ଟ୍ରିପ୍, ଅତି ବେଶୀରେ 15 ଟ୍ରିପ୍‌ରେ ଆପଣ ଆରାମସେ ପର୍ ଡେ 10ଟା ବେଡ଼୍ ପକେଇକି ଆପଣଙ୍କର ପୁଆଲ ଲାଷ୍ଟରେ ଟ୍ରିପେ ଦୁଇ ଟ୍ରିପ୍ ଆପଣଙ୍କର ଷ୍ଟକ୍ ରହିପାରବା। କାଏଁଥିଲେ ବୋଇଲେ କି ଛତି ଚାଷ୍ 6 ମାସ୍ ନ ହେସି। ତ ଇଟା ଥିଲା ଯେ ଆମର୍ ଦିନକ 5ରୁ 6 କେଜିରୁ 7 କେଜି ଛତି ପାର୍ଟ ଟାଇମ୍ କାମ୍ କରିକରି କମ୍ ଟାଇମ୍, ଘଣ୍ଟେ, 2 ଘଣ୍ଟା, 4 ଘଣ୍ଟା, ଅତି ବେଶୀରେ 3ରୁ 4 ଘଣ୍ଟା ତ ଦେବାକେ ପଡ଼ବା ଛତି ଚାଷ୍‌ରେ। 4 ଘଣ୍ଟା ଦିନକ ଦେଇକରି ଯେ ଚାଷ୍ ଷ୍ଟାର୍ଟ କରମି ବୋଲିକରି ଭାବୁଛନ୍, ଆର୍ ଶିଖବାକେ ବି ଯଦି ଚାହୁଁଛନ୍ ବୋଇଲେ ଏନ୍ତା କମ୍‌ରୁ ଷ୍ଟାର୍ଟ କରିପାରବେ ବୋଇଲେ ଆପଣ ଆରାମସେ ଶିଖିପାରବେ ଆର୍ ଲାଭବାନ୍ ବି ହେଇପାରବେ। ଆଉ ଏବେ ଆମେ ଜାଣମା କି ଯେ ଅଧିକା ମାତ୍ରାରେ ପକାବାକେ ଚାହୁଁଛନ୍, ଯେ କି ପୁରା ବିଜନେସ୍ ମେଥଡ଼ କରବାକେ ଚାହୁଁଛନ୍, ଯେ କି ମୋର୍ ଇଥିରୁ ଏକା ଏଇଟା ଏକା କର୍ମି ଆର୍ ଘର ଯେନ୍ଟା କାମ୍ ଧନ୍ଦା ଚାଷ୍‌ବାସ୍ ତ ଆମର୍ ଅଞ୍ଚଳରେ ସଭେ କରୁଛନ୍, ଅଧା ଏକଡ଼ ଏକଡ଼େ ଧାନ୍ ଚାଷ୍। ତ ସେଟା ବି କର୍ମି, ଏଇଟା ବି ଯଦି ଫୁଲ୍ ଟାଇମ୍ ବାହାରେ ଅଲଗା ଜଣକର୍ କାମ୍ ନାଇଁ କରିକରି ନିଜର୍ ତ ଜାଗା ଅଛେ, ପାଏ ଅଧେ ଜାଗା ଥିଲେ ତ ହେଇଯିବା। ଯାର୍ ଜାଗା ଅଛେ ସେ ଯଦି କରବାକେ ଚାହୁଁଛେ ବୋଇଲେ କେତେଟା ବେଡ଼୍ ପକାବେ, କେନ୍ତା ହିସାବେ କରବେ, ସେଟା ଆମେ ଏବେ ଜାଣମା। ତ ଅଧିକା କରି ଯଦି ଛତି ଚାଷ୍ କରବାକେ ଚାହୁଁଛନ୍ ବୋଇଲେ ଆପଣ କମ୍ ସେ କମ୍ 20 କେଜିରୁ ଅଧିକା ଛତି ଆପଣଙ୍କୁ ଡେଲି ବାହାର କରାବାକେ ପଡ଼ବା। ଆରୁ 20 କେଜି ବି ଯଦି ଆପଣ ଛତି ଚାଷ୍‌ରେ ବାହାର କରିପାରୁଛନ୍, ଛତି 20 କେଜି ଡେଲି ବାହାର କରିପାରୁଛନ୍ ବୋଇଲେ ଆପଣ ଯଦି 200 ଟଙ୍କାରେ ଯଦି ବି ବିକିଲେ ବୋଇଲେ ଆପଣଙ୍କର ମାସ୍‌କେ 6 କୁଇଣ୍ଟାଲ୍ ଛତି ହେବା, 6 ଦୁଣେ 12, 1,20,000 ଆପଣ ଆରାମସେ ବିକି ପାରବେ। ଇଟା ମୁଇଁ ଯେନ୍ଟା କହୁଛେଁ କି ଛତି ଚାଷ୍‌ରେ ଆପଣ ଲେବର୍ ଯଦି ଦୁଇ ତିନିଟା ଲଗାଲେ ବୋଇଲେ ବି ଆପଣଙ୍କର ସେ କଷ୍ଟ୍ କାଟିକିରି 50-50% ଆପଣଙ୍କର ଲାଭ୍ ହେଇପାରବା। ନୂଆ ଚାଷୀ ଯେ କରୁଛନ୍ ତାକର୍ ଲାଗି ମୁଇଁ ଇଟା କହିଦେଉଛେଁ, ପୁରା କନଫର୍ମ ଏ। ଇଟା ଲୋକ୍ କହେସନ୍ କି ନାଇଁ ଏନ୍ତା ସେନ୍ତା ଯେ ଆପଣଙ୍କର ଅଞ୍ଚଳରେ ଯଦି ଛତି ଚାଷ୍ କିଏ କରୁଛନ୍ ବୋଲେ ଡରୁଥିବେ ବି। ଆମର୍ ଅଞ୍ଚଳରେ ତ କିଏ କାହାକେ ଶିଖନ୍ ନାଇଁ। ଆର୍ ହେନ୍ତା ବି ବହୁତ୍ କଲ୍ ଆଉଛେ ମନ୍କେ କି କାହାକେ ଛତି ଚାଷ୍ ଶିଖନ୍ ନାଇଁ। ଆର୍ ସବୁବେଲେ ସେମାନେ ଉଲ୍ଟିଆ ପୁଲ୍ଟିଆ ବତାଇବେ। ମତେ ତ ଜଣେ କହୁଥିଲା କି ଜରି ଥଣ୍ଡା ଟାଇମ୍ରେ ଖୋଲା ହେସି, କିନ୍ତୁ ସେ ବୋଇଲା କି ମତେ ଖରା ଯେତେବେଲେ ବେଶୀ ହଉଥିବା ସେ ଟାଇମ୍ରେ ଛତିର ତୁଇ ଜରି ଖୁଲବୁ ବୋଲିକିରି ବୋଲୁଥିଲା। ତ ଆପଣ ଡରବେ ନାଇଁ କେତେବେଲେ। ଆଉ ଯଦି ଆପଣ ଛତି ଚାଷ୍ ଅଧିକା କରି ପକାବେ ଚାହୁଁଛନ୍ ବୋଲେ ଆରାମସେ କରୁନ୍। ଡେଲି 35ରୁ 40ଟା ବେଡ୍ ପକାବେ, 20-25 କେଜି ଛତି, ମିନିମମ୍ 20 କେଜି ଛତି। 35ରୁ 40ଟା ବେଡ୍ ପକଉନ୍, ଡେଲି 20 କେଜି ଛତି ଆରାମସେ ପାଇବେ। ଆର୍ 60-70 ହଜାର ପ୍ରଫିଟ୍ ମାସିକ। 70 ହଜାର ବି ଆପଣ ଯଦି ପ୍ରଫିଟ୍ ପାଇଲେ, ମୁଇଁ ତ କହୁଛେଁ 30ରୁ 35% ଖର୍ଚ୍ଚା ଆଏସି। କିନ୍ତୁ ଲୋକ୍ ବୋଲସନ୍ କି ନାଇଁ, ଇଟା ଏନ୍ତା ଏନ୍ତା ନାଇଁ ହେବାର୍, ନାଇଁ ମିଲବାର୍ କିଛି ବୋଲିକିରି। କିନ୍ତୁ 50%, ଆମର 40%, ମୁଇଁ କହୁଛେଁ, 40% ଖର୍ଚ୍ଚା ଆଏସି। ମୁଇଁ ଲେବର୍ ତିନିଟା ଲଗାସି ଆର୍ ଲୋକ୍ ଗୁଟେ ଲଗାସି, ମାଝି ତିନିଟା ଆର୍ ଗୁଟେ ଲୋକ୍ ଗୁଟେ ଲଗାସି, ଯେନ୍ଥିରେ କି 40% ନ ଖର୍ଚ୍ଚା ହେବା। 100 ଟଙ୍କାରେ ଧରି ଆପଣଙ୍କର ଅଧା କେଜି ବି ଛତି ବାହାରଲା ବୋଲେ ଆପଣଙ୍କର 40 ଟଙ୍କା ନ ଖର୍ଚ୍ଚା ହେବା। ଯଦି ପୁଆରେ କରୁଛନ୍ ବୋଲେ 40 ଟଙ୍କା ଖର୍ଚ୍ଚା ହେବା ଆର୍ 60 ଟଙ୍କା ପାଇବେ। ବୋଲେ ଆପଣ ହିସାବ କରୁନ୍, ଯଦି 20 କେଜି ଛତି ଡେଲି ବାହାରଲା ବୋଲେ କେତେ ଟଙ୍କା ପାଇବେ ଆପଣ? ବୁଝଲେ ତ? 20 କେଜିକେ ଧରି ନିଅନ୍ 2 ଦୁଣେ 4, 4000 ଟଙ୍କା ଯଦି ଆପଣଙ୍କର ହେଲା ବୋଲେ 2000 ଗଲା ବି, 60,000 ଟଙ୍କା ଆପଣ ଆରାମସେ ଖର୍ଚ୍ଚା ବର୍ଚ୍ଚା ଯାଇକରି ଆପଣଙ୍କର ଘରର ମେଣ୍ଟେନାନ୍ସ ସରିକରି ଆପଣ ଆରାମସେ କରିପାରବେ। 3.5 ଲାଖ୍ରୁ 4 ଲାଖ୍ ଆପଣ 6 ମାସେ ଆରାମସେ କମାବେ। ଅଲଗା ଟାଇମ୍ରେ ମାସେ 2 ମାସ ଆପଣଙ୍କର ପୁଆଲ୍ ଦୁହାରବେ, ଯେନ୍ ଟାଇମ୍ ହେବାର ଆପଣଙ୍କର ଛିଟିଆ ମିଟିଆ କାମ ଆପଣ ଆରାମସେ କରିପାରବେ। ତ ଆପଣ ଯଦି ଛତି ଅଧିକ 20 କେଜିରୁ ପ୍ଲସ୍ ବାହାର କରାବାକେ ଚାହୁଁଛନ୍ ବୋଲେ କେତେଟି ଆପଣଙ୍କୁ ପୁଆଲ୍ ରଖବାକେ ପଡ଼ବା? ପୁଆଲ୍ ଆପଣ 40ରୁ 45ଟି ରଖବାକେ ପଡ଼ବା, ଟିକେ ଅଧିକା ରଖଲେ ଯେ ଭାଇ। କାଏଁଥିଲେ ବୋଲେ ଧରି ନିଅନ୍ ଆପଣ ଷ୍ଟାର୍ଟ କଲେ ଏଇଥର ଖରା ମାସେ ଷ୍ଟାର୍ଟ କରିବେ, ଖରା 2 ମାସ ପକାବେ, ତାପରେ ଜୁନ୍ ଜୁଲାଇ ମଝିରେ ଟିକେ ବନ୍ଦ ହେବା, ବନ୍ଦ ହେଲା ପରେ ମାସେ ଫେର୍ 4 ମାସ ପଡ଼ବା। ମାର୍ଚ୍ଚ 15ରୁ ଷ୍ଟାର୍ଟ ହେଇଯାଇସି ଆମର ଛତି ଚାଷ୍। ବୋଲେ 40ରୁ 45ଟି ଯଦି ଆପଣ ପୁଆଲ୍ ରଖବେ ବୋଲେ ଆରାମସେ କରିପାରିବେ। ଆରାମସେ ଆପଣଙ୍କର ପୁଆଲ୍ ଦୁଇ ଚାରିଟି ବି ଓହଲି ପାରବା। ଆର୍ ଆପଣ ଯେନ୍ ଟାର୍ଗେଟ୍ରେ କରିଥିବେ, ସେ ଟାର୍ଗେଟ୍ରେ ଆରାମସେ ପାଇପାରିବେ। ଇଟା ନାଇଁ ସେ ଯେ ଲୋକ୍ କହେସନ୍ କି ନାଇଁ, ପହଲା ଶିଖିଲେ ଯେ ଛତି ଚାଷ୍ ହେବା ବୋଲିକିରି, କିଛି କଥା ନାଇଁ ସେ। ଆପଣ ଧୀରେ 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 ଆପଣ ନିଜେ ଟିକେ ନଲେଜ୍ କରବେ ଆର୍ ସବୁବେଲେ ଧ୍ୟାନ ଦେବେ, ମଞ୍ଜି ଭଲ୍ ମଞ୍ଜି ଆନବାକେ ଚାହିଁବେ, ବୁଝିପାରିଲେ? ଆର୍ ମଞ୍ଜି ଲାଗି ମୁଇଁ କଣ୍ଟାକ୍ଟ ନମ୍ବର ଦେଇ ଦେଇଥିମି ଡିସ୍କ୍ରିପ୍ସନ୍ରେ, ଡିସ୍କ୍ରିପ୍ସନ୍ରେ ବି ଦେଇଥିମି ଆର୍ ସ୍କ୍ରିନ୍ରେ ବି ଦେଇଥିମି, ଯେନ୍ ଦ୍ୱାରା କି ଆପଣ ଆରାମସେ ଭଲ୍ ମଞ୍ଜି ପାଇପାରବେ। ଧରି ନିଅନ୍ ଆପଣ ଆମର୍ ଅଞ୍ଚଳରେ ଆନବାକେ ଚାହୁଁଛନ୍, ଅତାବିରା ତ ମୁଇଁ ବେଷ୍ଟ ବଲସି, ଆମର୍ ଅଞ୍ଚଳର କଥା କହୁଛେଁ। ଢେଙ୍କାନାଳ, ଭୁବନେଶ୍ୱର, ବରହମପୁର, ଚାର୍ ପାଞ୍ଚଟା ଜାଗାର ଆପଣଙ୍କୁ ଡିସ୍କ୍ରିପ୍ସନ୍ର ନମ୍ବର ଦେଇ ଦେଇଥିମି, ଆର୍ ସ୍କ୍ରିନ୍ରେ ବି ଦୁଇ ଚାରିଟା ନମ୍ବର ଦେଇ ଦେଇଥିମି, ଯାର୍ ଦ୍ୱାରା କି ଆପଣ କଣ୍ଟାକ୍ଟ କରିକରି ଆରାମସେ ଛତି ମଞ୍ଜି ମଗେଇ ପାରବେ। ମତେ ବି କଲ୍ କରବାର୍ ନାଇଁ ନ, କାଏଁଥିଲେ ମୁଇଁ ବି ଭାଇ ବ୍ୟସ୍ତ ରହିଥିସି, କେତେବେଲେ କଲ୍ ରିସିଭ୍ କରମି, କେତେବେଲେ ନାଇଁ କରିପାରେ, ବ୍ୟସ୍ତତାରେ ଥିସି, ବୁଝଲେ କି ନି? ବୋଲେ ଧରି ନିଅନ୍ ଆପଣ 40ଟି ପୁଆଲ୍ ଗଦାଲେ ବୋଲେ ଆପଣ କେନ୍ତା ହିସାବେ କାଣା ଘର୍ ବନାବେ, ସେ ବାବଦରେ ଏବେ ଜାନମା। ତ ଆପଣଙ୍କର 15 ଦିନେ କେତେଟା ବେଡ୍ ପଡ଼ବା? ଆପଣ ଯଦି 40ଟା ଡେଲି ପକାଲେ ବୋଲେ 6 ତିରି 18, ସରି, ଆମର 4 ତିରି 12, 1200 ବେଡ୍ ମାସକ ପଡ଼ବା। କିନ୍ତୁ ଆପଣଙ୍କୁ 15 ଦିନ ପକାଲା ପରେ ଯଦି ଆଗରୁ ଯେନ୍ଟା ପକେଇଥିବେ, ସେଟା ଆମର ଆପଣଙ୍କର କ୍ଲିନ୍ ହେଇଯାଇଥିବା ନା। 15 ଦିନ ଆମର ଯେହେତୁ ଛତି ବାହାରୁଛେ, 1200 ବେଡ୍ ଯଦି ମାସକ ପଡୁଛେ ବୋଲେ ଆମକେ କେତେଟା ବେଡ୍ର ଜାଗା ବନାଇକେ ପଡ଼ବା? ଆମକେ 600 ବେଡ୍, 600ରୁ 650 ବେଡ୍ର ଆମକେ ଜାଗା ବନାଇକେ ପଡ଼ବା। ବୋଲେ କେତେଟା ହଲ୍ ଆମକେ ବନାଲେ ଆମେ ଆରାମସେ କରିପାରମା ଛତି ଚାଷ୍? ଆପଣଙ୍କୁ ବେଶୀ ନାଇଁ, 25 ବାଇ 50ର, 50ରୁ 60 ଫୁଟ, 60 ଫୁଟ ଲମ୍ବା କଲେ ଆର୍ ଭଲ୍ ଯଦି ଆପଣଙ୍କର ଅଛେ ବୋଲେ, 25 ଫୁଟରୁ କିନ୍ତୁ ବେଶୀ ଚଉଡ଼ା ନାଇଁ କରବେ ଘର୍। 25 ବାଇ 60ର ଆପଣ ଦୁଇଟା ନ ଘର୍ ବନାବେ, ବେଶୀ ନାଇଁ, ଦୁଇଟା ଘର୍ ବନାବେ ଆର୍ ତିନ୍ ତିନ୍ ଥାକ୍ ହେବା। ଥାକ୍ରେ କିନ୍ତୁ ପକାବେ, ସକ୍ସେସ୍ ହେବେ, ମୁଇଁ କହୁଛେଁ। ଯଦି ଆପଣଙ୍କର ପାଖେ ଯଦି ପଇସା ଠିକ୍ ଅଛେ, ଇନଭେଷ୍ଟ କରିପାରୁଛନ୍ ଟିକେ ଅଧିକା ବୋଲେ ଆପଣ ସ୍ପ୍ରିଙ୍କଲର୍ ଯଦି ଲଗାବେ ଆର୍ ବେଷ୍ଟ। ଆର୍ ଘର୍ ବନାଲା ବେଲେ ଆପଣ କଂକ୍ରିଟ୍ର ପିଲର୍ ଦେଇକରି ସ୍ପ୍ରିଙ୍କଲର୍ ଯଦି ଲଗାବେ, ଆପଣ ସକ୍ସେସ୍ ହେବାଟା ପୁରା 100ରୁ 100% ଗ୍ୟାରେଣ୍ଟି ହେ। କି ଇଟା ନାଇଁ ସେ ଯେ ମୁଇଁ ଠକୁଛେଁ। ମୁଇଁ ବି ଏଇଥର ସ୍ପ୍ରିଙ୍କଲର୍ ମଗେଇ ସାରିଲିନ, ଭିଡ଼ିଓରେ ଆପଣ ଦେଖିପାରିଥିବେ। ଆଗର ଭିଡ଼ିଓ ମାନେ ଆମର ଦେଖିବେ, ସ୍ପ୍ରିଙ୍କଲର୍ ପୁରା ସେଟ୍ ଆସି ସାରିଲାନ, ଯେନ୍ଟା କି 12ରୁ 14 ହଜାରରେ ଆରାମସେ ଆପଣଙ୍କର ଭଡ଼ା ଭୁଡ଼ି ସାଙ୍ଗେ ମିଲିଯାଉଛି ସବସିଡ଼ିରେ। ତ ଆପଣ ଦୁଇଟା ହଲ୍ ବନଉନ୍, 60 ବାଇ 25ର ଦୁଇଟା ହଲ୍ ବନଉନ୍, ଗ୍ୟାପ୍ ମଝିରେ ଦେବେ, ଭଲସେ ଆପଣ ଘର୍ ବନଉନ୍, ଆରାମସେ ଆପଣ ଛତି ଚାଷରେ ସକ୍ସେସ୍ ହେଇପାରିବେ, 100ରୁ 100% ଗ୍ୟାରେଣ୍ଟି ହେ। ତ ଛତି ଚାଷ ଷ୍ଟାର୍ଟ କରବାକେ ଚାହୁଁଛନ୍, ଦେଖୁନ୍ ମୋର୍ ଭିଡ଼ିଓ ତ ଆପଣ ଦେଖିଲେ କେନ୍ତା କାଣା ହିସାବେ କରବେ। ଏବେ ହିଁ ଆପଣ ପୁଆଲ୍ ଆନବା ଷ୍ଟାର୍ଟ କରିଦଉନ୍। ପୁଆଲ୍ ଆନି ସାରିଲା ପରେ ଘର୍ ବନାବାର ବି ଷ୍ଟାର୍ଟ କରିଦଉନ୍। କାଏଁଥି ବୋଇଲେ ପୁଆଲ୍ ଯଦି ଫାଷ୍ଟ ନାଇଁ ଆନି ପାରଲେ ବୋଇଲେ ଆପଣଙ୍କର ଘର୍ ଫେର୍ ବନାବେ ଲେଟ୍ ହେଇଯିବା। ତ ଆପଣ ଯଦି ଷ୍ଟାର୍ଟ କରବାକେ ଚାହୁଁଛନ୍, ବହୁତ ଜଲ୍ଦି ଆରାମସେ ଷ୍ଟାର୍ଟ କରୁନ୍, କିଛି ଡରବାର୍ ନାଇଁନ, ଲୋକର୍ କଥା ଶୁନବାର୍ ନାଇଁନ, ଆରାମସେ ଷ୍ଟାର୍ଟ କରୁନ୍, ସକ୍ସେସ୍ ହୁଅନ୍, ବୁଝଲେ କି ନି? ତ ଇ ଭିଡ଼ିଓରେ ଏତ୍କି ଥିଲା, ରହେନି, ଜୁହାର।